ହାଏ ଫ୍ରେଣ୍ଡସ୍, ଜୁହାର। ଇଟା ଦେଖ, ମୁଇଁ ଯାଉଛେଁ, ବାହାରୁଛେଁ ଏଟା ପୂଜିତା କଲି। ଓ ଆମର୍ ଘାଟର୍ ପୂଜା ତ ସରିଯାଇଛେ, ସେ ଭିଡିଓରେ ଦେଇଛେଁ। ଏଟା ପୂଜା କରି ଆମର୍ ପଡ଼ାକେ ବାହାରୁଛୁଁ। ଆଉ ଏଟା ଦେଖମା ଆସ ମୋର୍ ପୂଜା ସାମାନ୍ ପୂଜିତା ଲାଗି। ଏଟା ବାହାରଲିନ ମୁଇଁ। ଚାଲୁନ୍ ଦେଖମା ଆମର୍ ଇନୁ କେନ୍ତାରି ପୂଜା କରସୁଁ ଆମେ। ଚଲବା ଯାଟା ନେଲେ ବୋଲଛେ, କାଟା ପୂଜା କରି। କେନ୍ ବୋଲଛନ୍? ଡେବ୍ରିଆ ପୂଜା? ଡେବ୍ରିଆ ପୂଜା? ହେଁ? ଇଟା ଦେଖ ଆମର୍ ଡେବ୍ରି ପୂଜା। ଆମେ ଇନୁ ମହାପ୍ରଭୁକେ ସବୁବେଲେ ଡେବ୍ରି ହାତେ ସବୁ କରସୁଁ, ଦୀପ ଜାଲସୁଁ, ଯୁଗା ଦେସୁଁ, ପୂଜା ସବୁ କିଛି ଡେବ୍ରି ହାତେ ହେସି, ଡେବ୍ରି ହାତେ ଜୁହାର୍ ବି କରସୁଁ। ଆପଣଙ୍କର୍ ଆଡ଼େ ହେନ୍ତା ହେସି କେଁ? ମତେ କମେଣ୍ଟ କରବେ, କହେବେ, ଏନ୍ତା ପୂଜା କରସନ୍ କେଁ ପୂଜିତାକେ। ଆଉ ଇଟା ଆମର୍ ସଭେ ଆସିକରି ଏମନା ମୁଇଁ ଦୀପ ଜାଲୁଛେଁ। ଆମର୍ ସରିଗଲା ଇନୁ ଡେବ୍ରି ପୂଜା। ଆର ଦେଖମା ଆମେ ପୂଜିତାକେ ଇଟା ଫଲମୂଲ ଏନ୍ଥିସୁଁ। ଆଉ ଇଟା ଦେଖ, ସବୁ କିଛି ଜହ୍ନି, ସବୁ ଫଲମୂଲ ଅଛେ, ଯେନ୍ଥି ଗୀତ ଥି ପଢୁଥିସି, ଆମେ ସେଟାକେ ଛିତେଲ୍ ଯାଏସୁଁ। ଏହି ପ୍ରକାର କରିବ, ନିଶାରେ ଦୁତି ବାହନ ପୂଜିବ, ଏହି ରୂପେ 22 ବାର କରି ରାତ୍ରିରେ ପାହିଲେ। ପୂଜା ଏଇଟା ସରିଗଲା, ଚାଲ ଘରକେ ବାହାରମା।